ପଶ୍ଚିମ ଓଡ଼ିଶାର ଗାଁ ଗହଳିନ କେତେ ହସି, କେତେ ମଜାକର କଥାମାନେ ଆପଣମାନେ ଶୁନିଥିବେ କି ବାବା ବହୁତ ମାରବେ ବଏଲେ କି ଭାତ ଖାଇଲେ ଯାଏ କହେମି ବଲସନ୍। ଛୋଟ ଛୋଟ କଥା ସବୁଆଡ଼େ ପ୍ରଚାର ପ୍ରସାର ହେଇ ଆସି, ଯାହାକେ ଜାଣେ ବଏଲେ ସେଟାକେ ସବୁବେଲେ କହୁଥିସନ୍। ହେନ୍ତା ଗୁଟେ ଏଭେ ୟୁଟ୍ୟୁବ୍ ଚ୍ୟାନେଲ୍ନୁ ଗୁଟେ ଭିଡ଼ିଓଟେ ଭାଇରାଲ୍ ହେଇଛେ। ମହେନ୍ଦ୍ର ବୋଲି ଗୁଟେ ଅନ୍ଧା ଲୋକଟେ, ଆପଣମାନେ ଦେଖିଥିବେ, ଯେତେବେଲେ ତାର୍ ବାଡ଼ିକେ ସେ ମାଗୁଛେ, ତାର୍ ସ୍ତ୍ରୀ ନାଇଁ ଦେବାର୍, ବିରକ୍ତିଆ ହେଇକିରି ସେ ହୁଡ଼ାକୁଦା କରୁଛେ, ଆର୍ କେତେ କଥା କହେସି ମାଏଝି ବୋଲଛେ। ଇ କଥା ସବୁଆଡ଼େ ପ୍ରଚାର ପ୍ରସାର ହେଇଛେ। ଯାହାକେ ଜାଣେ ବଲବ, ଛୁଆନୁ ବୁଢ଼ା ତକ୍ ଜାଣେ ପଚରାବ, କେତେ କଥା କହେସି ବୋଲସନ୍। ସେ ଉପରେ ମୁଇଁ ଗୁଟେ ଲେଖିଛେଁ ହାସ୍ୟ କବିତା, କେତେ କଥା କହେସି। ଆରେ ଦଶରା ମାସେ ମାଇଲା ଟିହା, ଦଶରା ମାସେ ମାଇଲା ଟିହା, ଅଧେର ବୟସେ ହେଲି ବିହା। ଦଶରା ମାସେ ମାଇଲା ଟିହା, ଅଧେର ବୟସେ ହେଲି ବିହା, ମାଏଝି କେତେ ଡିଜାଇନ କରସି, ମତେ ଦେଇକିରି ବାସି ତିଆସି, ନିଜେ ତତଲା ଠୁକସି, ମତେ ଦେଇକିରି ବାସି ତିଆସି, ନିଜେ ତତଲା ଠୁକସି। କହେବୁ ବଏଲେ ଝୁନି ଜାନି, କେତେ କଥା କହେସି ରେ ମହେନ୍ଦ୍ର, ମାଏଝି କେତେ କଥା କହେସି। ଆରେ ତାର୍ ବୟସଟା 17 ହେଲେ ମୋରଟା 20-17, ତାର୍ ବୟସଟା 17 ହେଲେ ମୋରଟା 20-17। ମାଏଝି ଚଲାବାର କେଡ଼େ କଳା ଯେ, ହେ ମହେନ୍ଦ୍ରକେ ଟିକେ ପଚର, ମାଏଝି ଚଲାବାର କେଡ଼େ କଳା ଯେ, ହେ ମହେନ୍ଦ୍ରକେ ଟିକେ ପଚର। ଲଗନ ସୁଝାଲା କିଏ, ମୋର୍ ପାଠ ସାଠ -0, ମାଏଝି ପଢ଼ିଛେ ବିଏ। ମୋର୍ ପାଠ ସାଠ -0, ମାଏଝି ପଢ଼ିଛେ ବିଏ। ଅଟକୁରାକେ ଅଟକୁରି, ଦୈବ ଦେଇଛେ ଭେଟକୁରି। ଆରେ ଅଟକୁରାକେ ଅଟକୁରି, ଦୈବ ଦେଇଛେ ଭେଟକୁରି। ଛୁଆ ଖେଲାବା କିଏ ରେ ମହେନ୍ଦ୍ର, ଛୁଆ ଖେଲାବା କିଏ? ଯେଭେ ରାନ୍ଧିଥିସି ଶିକାର ଝୁରି, ଆରେ ଯେଭେ ରାନ୍ଧିଥିସି ଶିକାର ଝୁରି, ମତେ ଧରିନେସି ଥାଲେ ମୁଢ଼ି। ଯେଭେ ରାନ୍ଧିଥିସି ଶିକାର ଝୁରି, ମତେ ଧରିନେସି ଥାଲେ ମୁଢ଼ି। ତାପରେ ଲୁକି ଲୁକି କରି ଖାଏସି, କହେବୁ ବଏଲେ ଝୁନି ଜାନି, କେତେ କଥା କହେସି ରେ ମହେନ୍ଦ୍ର, ମାଏଝି କେତେ କଥା କହେସି, କେତେ କଥା କହେସି ରେ ମହେନ୍ଦ୍ର, ମାଏଝି କେତେ କଥା କହେସି। ଜୁହାର ମାଗୋ ସମଲେଶ୍ୱରୀ, ତୋର୍ ଠାନେ ମୋର୍ ଗୁଟେ ଅର୍ଦଲି। ଜୁହାର ମାଗୋ ସମଲେଶ୍ୱରୀ, ତୋର୍ ଠାନେ ମୋର୍ ଗୁଟେ ଅର୍ଦଲି। କାଏଁ କରିଥିଲି ପାପ୍, ଏନ୍ତା ମାଏଝି ବିହା ହେଇକିରି କାଣା ପାଇଲି ଲାଭ ଗୋ ମା, ଏନ୍ତା ମାଏଝି ବିହା ହେଇକିରି କାଏଁଟା ପାଇଲି ଲାଭ? ତୁଇ ତ ବୁହିଛୁ ସଂସାରର ବୁଝା, ତୁଇ ତ ମା ବୁହିଛୁ ଗୋ ଇ ସଂସାରର ବୁଝା, ମୋର୍ ବୁଝା ମୁଇଁ ବୁହିସି। କାହାକେ କହେମି ଘରର କଥା, ସବୁ କହେଲେ ଲାଜର କଥା। କାହାକେ କହେମି ଘରର କଥା, ସବୁ କହେଲେ ଲାଜର କଥା। ଧନ୍ ମୁଇଁ ବୋଲି ସହେସି, ଧନ୍ ମୁଇଁ ବୋଲି ସହେସି। କହେବୁ ବଏଲେ ଝୁନି ଜାନି, କେତେ କଥା କହେସି ରେ ମହେନ୍ଦ୍ର, ମୋର୍ ମାଏଝି ବି କେତେ କଥା କହେସି, କେତେ କଥା କହେସି ରେ ମହେନ୍ଦ୍ର, ମାଏଝି କେତେ କଥା କହେସି। ଧନ୍ୟବାଦ, ରହେଲି, ଜୁହାର। କେନ୍ତା ଲାଗଲା କହେବେ। ପୁଲିସ କବି ରଞ୍ଜିତ ପ୍ରଧାନ, କ୍ୟାମେରାମ୍ୟାନ ଅମିତ ଶାହ ସାଙ୍ଗେ। ଜୁହାର।